ତ ଦେଖ, ମୁଇଁ ଆପଣମାନକର୍ ଲାଗି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସି ଯାଇଛେଁ, ଯେନ୍ଟା କି ଘରେ ଘରେ ହେବା ନିହାତି ଦରକାର। ଦେଖୁନ୍, ବର୍ଷା ଦିନେ ବୋଇଲେ ଆପଣମାନେ କେନିକେ ଯିବେ? ତ ନିହାତି ଆପଣଙ୍କର ଯଦି ଶୌଚାଳୟ ନେଇ ନା ଘରେ, ତାହେଲେ ଆପଣମାନେ ଚାହିଁଲେ ଆବେଦନ କରିପାରବେ। ଆରୁ ବିଲକୁଲ ଆପଣଙ୍କର ଆକାଉଣ୍ଟରେ 20,000 ଟଙ୍କା ଆସବା। ତ ଦେଖୁନ୍, 20,000 ଟଙ୍କା ଦେଲେ ଆପଣମାନେ ଯେନ୍ଟାକି ପାଇଖାନାଟା ବନେଇ ପାରବେ ନିଜର ଘରେ। ତ ଦେଖୁନ୍, ଆପଣମାନେ ନିଜେ ଇଜିଲି ଆପଣଙ୍କର ମୋବାଇଲରେ ଆବେଦନ କରିପାରବେ, ବିଲକୁଲ ଫ୍ରି ଆବେଦନ କରିପାରବେ। ଆର୍ କେନ୍ତା କରି ଆବେଦନ କରବେ, ଡକୁମେଣ୍ଟ କାଣା ଲାଗ୍ବା, ଆପଣମାନେ ଭିଡିଓ ମାଧ୍ୟମରେ ଗୁଟେ ଗୁଟେ କରି ଜାଣିପାରବେ। ତ ଦେଖ, ପହେଲା ମୋର୍ ଚ୍ୟାନେଲ୍ ନୂଆ ଭିଜିଟ୍ କରଛନ୍ ବୋଇଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ଜମାରୁ ନାଇଁ ଭୁଲବେ, ନାଇଁ ହେଲେ ଆପଣମାନେ ଏନ୍ତା ଅପଡେଟ୍ ମାନେ ନାଇଁ ପାଇପାରନ୍, ଯେନ୍ଟା କି ମୁଇଁ ଆପଣକେ ପହେଲା ନେଇକରି ଆସୁଥିସି, ଆପଣମାନେ ପହେଲା ପାଇପାରବେ। ତ ଦେଖୁନ୍, ଆପଣମାନେ ପହେଲା କାଁ କରବେ, ଯେତେବେଲେ ଗୁଗଲ୍ ଓପନ୍ କରବେ, ଗୁଗଲ୍ କ୍ରୋମ୍ ଓପନ୍ କଲା ପରେ ଆପଣମାନେ ସ୍ୱଚ୍ଛ ଭାରତ ମିଶନ ଲେଖବେ। ସର୍ଚ୍ଚ କଲା ପରେ ଦେଖିପାରୁଥିବେ, ଇନେ ଆସିଯିବା ସ୍ୱଚ୍ଛ ଭାରତ ମିଶନ। ତ ଇନେ ଆପଣମାନେ କ୍ଲିକ୍ କରବେ। ଫାଇନାଲି କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଇଣ୍ଟରଫେସ୍ ଦେଖବାର୍ ଲାଗି ଆପଣକେ ମିଲବା। ଆପଣମାନେ କାଣା କରବେ, ତଲକେ ସ୍କ୍ରୋଲ୍ କରିନେବେ। କାଣା କରବେ? ତଲକେ ସ୍କ୍ରୋଲ୍ କରବେ। ତ ଇନେ ଦେଖିପାରୁଥିବେ, ତଲକେ ଏନ୍ତା ସ୍କ୍ରୋଲ୍ କରିନେବେ ବୋଲେ ଇନେ ଦେଖିପାରୁଥିବେ ଇମ୍ପୋର୍ଟାଣ୍ଟ ଲିଙ୍କ୍। ତ ଇନେ ଆପଣମାନେ କିଛି କରବାକେ ନାଇଁ ପଡ଼େ। ଆପଣମାନେ ଇନେ ଦେଖିପାରୁଥିବେ ଆପ୍ଲିକେସନ୍ ଫର୍ମ ଫର୍ IHH ଡ୍ୟାସବୋର୍ଡ। ତ ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା। ତ ଏନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଇଣ୍ଟରଫେସ୍ ଦେଖବାର୍ ଲାଗି ଆପଣକେ ମିଲବା। ଆପଣ କାଣା କରବେ, ଯେନ୍ଟା କି ଆପଣଙ୍କର ନ୍ୟୁ ୟୁଜର୍, ଯେନ୍ଟା କି ନୂଆ କରି ଆପଣମାନେ ଆବେଦନ କରଛନ୍, ତାହେଲେ ଆପଣମାନେ ସିଟିଜେନ୍ ରେଜିଷ୍ଟ୍ରେସନ୍ କରବାକେ ପଡ଼ବା। ତ ରେଜିଷ୍ଟ୍ରେସନ୍‌ନେ ଆପଣକେ ବେଶୀ କିଛି କରବାକେ ନାଇଁ ପଡ଼େ, ଆପଣମାନେ ରେଜିଷ୍ଟ୍ରେସନ୍ କ୍ଲିକ୍ କରିନେବେ। ତ ଧ୍ୟାନ ସେ ଦେଖବେ, ଭିଡିଓ ସ୍କିପ୍ କରି କରି ଜମାରୁ ନାଇଁ ଦେଖବେ। ତ ମୁଇଁ ଦେଖ ଆସି ସାରଲି। ତ ଇନେ କାଣା କରବେ, ଆପଣଙ୍କର ମୋବାଇଲ ନମ୍ବର ଡାଲିଦେବେ। ଡାଲି ସାରଲା ପରେ ଗେଟ୍ OTP ନେ କ୍ଲିକ୍ କରବେ। ଗେଟ୍ OTP ନେ କ୍ଲିକ୍ କଲା ପରେ OTP ଆସବା, OTP ଇନେ ଭରି କରି ଆପଣମାନେ ଲଗ୍ଇନ୍ ନେ କ୍ଲିକ୍ କରିଦେବେ। ତ ଯେନ୍ତା କି ମୁଇଁ କରୁଛେଁ, ଦେଖୁନ୍। ତ ଦେଖ, ମୋର୍ OTP ଆସିଯାଇଛେ, ମୁଇଁ ଇନେ OTP ଡାଲି ଦଉଛେଁ। ଡାଲି ସାରଲା ପରେ ଇନେ ଦେଖୁନ୍, ଦୁଇଟା ଅପସନ୍ ଆସବା, ଲଗ୍ଇନ୍, ଭେରିଫାଇ OTP। ତ ଆପଣ କାଣା କରବେ, ଭେରିଫାଇ OTP ନେ କ୍ଲିକ୍ କରିଦେବେ। ତ ଭେରିଫାଇ OTP ନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଆପଣଙ୍କର ମୋବାଇଲ ନମ୍ବର ଏନ୍ତି ଆସିଯିବା ଇନେ। ତାପରେ ଆପଣକେ ଇନେ ଯେନ୍ଟା କି ଆପଣଙ୍କର ନାଁ ଡାଲବାକେ ପଡ଼ବା। ତାପରେ ଆପଣଙ୍କର ଜେଣ୍ଡର ମେଲ୍, ଫିମେଲ୍ କେନ୍ଟା ଆପଣ ଡାଲିଦେବେ। ତାପରେ ଆପଣଙ୍କର ରେସିଡେଣ୍ଟ ଆଡ୍ରେସ୍, ଯେନ୍ଟା କି ଆପଣଙ୍କର ପର୍ସନାଲ୍ ଆଡ୍ରେସ୍ ଡାଲିଦେବେ। ଡାଲି ସାରଲା ପରେ ତଲକେ ଦେଖ, ଇନେ ଅଲ୍ ଷ୍ଟେଟ୍ ଅଛେ, ଆପଣଙ୍କର ଷ୍ଟେଟ୍ ଯେନ୍ଟା ସେଟା ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଇନେ କ୍ୟାପଚାଟେ ଅଛେ, ଇନେ ଭରିଦେବେ। ଭରି ସାରଲା ପରେ କାଣା କରବେ ଆପଣମାନେ, ସବମିଟ୍‌ରେ କ୍ଲିକ୍ କରବେ। ସବମିଟ୍ ନେ କ୍ଲିକ୍ କରିଦେବେ। ଯେନ୍ଟା କି ମୁଇଁ ରେଜିଷ୍ଟ୍ରେସନ୍ କରିଛେଁ, ମୁଇଁ ହେଥିଲାଗି ଆପଣକେ ବତାବା ଲାଗି ଇଟା କରିଥିଲି। ତାପରେ ଆପଣ ସବମିଟ୍ ନେ କ୍ଲିକ୍ କରିସାରଲା ପରେ ବ୍ୟାକ୍ ଚାଲିଯିବେ। କାଣା ଯିବେ ଆପଣ? ଫେର୍ ଥରେ ୱେବସାଇଟ୍‌ର ହୋମ୍ ପେଜ୍‌କେ ଆସିଯିବେ। ବ୍ୟାକ୍ କରି କରି ଆସଲା ପରେ ଫେର୍ ତଲକେ ସ୍କ୍ରୋଲ୍ କରବେ, ଦେଖିପାରୁଥିବେ। ଏନ୍ତା ତଲକେ ସ୍କ୍ରୋଲ୍ କରବେ ବୋଲେ ଆପଣମାନେ ଯେନେ କ୍ଲିକ୍ କରିଥିଲେ, ଇନେ ଫେର୍ ଥରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଆପଣକେ ଲଗ୍ଇନ୍ କରବା ଲାଗି କହୁଛେ, ଯେନ୍ଟା କି ଯେନ୍ ମୋବାଇଲ ନମ୍ବର ଦେଇଥିଲେ, ସେ ମୋବାଇଲ ନମ୍ବର ଡାଲିଦେବେ, ଆର୍ OTP ଆସିଲେ OTP ଭରିଦେବେ, କ୍ୟାପଚା ଫିଲ୍ କରିଦେବେ। ଭରି ସାରଲା ପରେ ସାଇନ୍ ଇନ୍ ନେ କ୍ଲିକ୍ କରିଦେବେ। ତ ଚାଲ, ମୁଇଁ କରୁଛେଁ। ତ ଯେନ୍ତା କି OTP ଆସଲା, ମୁଇଁ ଇନେ OTP ଭରି ଦଉଛେଁ। ଭରି ସାରଲା ପରେ ଚାଲ, କ୍ୟାପଚା ମୁଇଁ ଭରି ନେବି। ତ ଦେଖ, ଯେନ୍ଟା କି କ୍ୟାପଚା ଯେନ୍ତା ଅଛେ, ହେନ୍ତା ଭରି ସାରଲି। ଭରି ସାରଲା ପରେ ଇନେ ଯେନ୍ଟା କି ସାଇନ୍ ଇନ୍ ନେ କ୍ଲିକ୍ କରିଦେମା। ତ ସାଇନ୍ ଇନ୍ ନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଏନ୍ତା ଇଣ୍ଟରଫେସ୍ ଆପଣଙ୍କର ପାଖେ ଖୁଲିକରି ଆସିଯିବା। ଖୁଲିକରି ଆସଲା ପରେ ଆପଣମାନେ କାଣା କରବେ, ଦେଖିପାରୁଥିବେ ଏଇଟା ଯେନ୍ଟା କି ରେଜିଷ୍ଟ୍ରେସନ୍ ହେଇଛେ ମୋରଟା। ତ ମୁଇଁ ପହେଲା କରିଥିଲି ନା ଏଇଟା, ଦେଖିପାରୁଥିବେ କେତେ ତାରିଖ ମୁଇଁ ରେଜିଷ୍ଟ୍ରେସନ୍ କରିଥିଲି, ଆପଣମାନେ ଦେଖିପାରୁଥିବେ। ଆପଣମାନେ ବି ହେ ପ୍ରୋସେସ୍ଟା କରବେ। ତ ଇନେକେ ଆସ୍ଲା ପରେ ଦେଖିପାରୁଥିବେ, ଇନେ ଗୁଟେ ଥ୍ରୀ ଲାଇନ୍ଟେ ଅଛେ। ଥ୍ରୀ ଲାଇନ୍ନେ କ୍ଲିକ୍ କରବେ। ଥ୍ରୀ ଲାଇନ୍ନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ନ୍ୟୁ ଆପ୍ଲିକେସନ୍ନେ କ୍ଲିକ୍ କରବେ। ତ ନ୍ୟୁ ଆପ୍ଲିକେସନ୍ନେ କ୍ଲିକ୍ କରୁଛନ୍ ବୋଇଲେ ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବାର୍ ଲାଗି ମିଲବା କି ଇନେ ଆପଣକେ ଯେନ୍ଟା କି ଆପଣଙ୍କର ପୁରା ଫିଲ୍ କରବାକେ ପଡ଼ବା, ଯେନ୍ଟା କି ଦେଖିପାରୁଥିବେ, state name, district name, block name, panchayat name ଏନ୍ତି ଡାଲି ଦେବେ ପୁରା। ତାପରେ ଭିଲେଜ୍ ନେମ୍ ଦେଖିପାରୁଥିବେ, ଅବି ଟାଉନ୍ ଏନ୍ତି ଡାଲି ନେବେ। ତ ଇନେ ଆପଣଙ୍କର ଆଧାର ନେମ୍, ଆଧାର କାର୍ଡ଼ ନମ୍ବର ଇନେ ଟିକ୍ ଲଗେଇଦେବେ। ଟିକ୍ ଲଗେଇ ସାରିଲା ପରେ ଭେରିଫାଇ ଆଧାର ନମ୍ବରନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଆମର ଫାଦର ନେମ୍, ଜେଣ୍ଡର, କ୍ୟାଟେଗୋରୀ ଏନ୍ତି ସିଲେକ୍ଟ କରିନେବେ। ତାପରେ ଇନେ ଗଲା sub category, card type, card number ଏନ୍ତି ସିଲେକ୍ଟ କରିଦେବେ। ତାପରେ ମୋବାଇଲ ନମ୍ବର, ଇମେଲ୍ ଆଇଡି। ଦେଖିପାରୁଥିବେ, ଅଲରେଡ଼ି ମୋର୍ ମୋବାଇଲ ନମ୍ବର ଶୋ କରୁଛି। ତାପରେ ଆଡ୍ରେସ୍ ଡାଲିଦେବେ ଇନେ। ଡାଲି ସାରିଲା ପରେ ସେକ୍ସନ୍ C, bank account details. ତ ଇନେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଡିଟେଲ୍ସ ପୁରା ଭରିଦେବେ। ତ ଇନେ ଦେଖିପାରୁଥିବେ। ତାପରେ ଇନେ ଆସିଗଲା ଯେନ୍ଟାକି ପାସବୁକ୍ର ଫାର୍ଷ୍ଟ ପେଜ୍ର 200 KB ଥିବା ଦରକାର, ଇନେ ଅପଲୋଡ଼ କରବାକେ ପଡ଼ବା। ତ ଆପଣମାନେ ଏସବୁ ଭରିଦେବେ। ତ ଚାଲ, ମୁଇଁ ଭରି ଦଉଛେ। ତ ଦେଖ, ଇନେ ସବୁ ଏନ୍ତି ଭରି ସାରିଲା ପରେ ମୁଇଁ ଆପଣକେ ଦେଖେଇ ଦଉଛେ। ଦେଖୁନ୍, ଇଟା ଯେନ୍ଟା କି ଭେରିଫାଇ କଲାକେ ସକ୍ସେସଫୁଲ୍ ଦେଖେଇଛେ, ଆପଣମାନେ ଦେଖିପାରୁଥିବେ ଆଧାର ନମ୍ବର। ତ ଏନ୍ତି ସବୁ ଭରି ସାରିଲା, ବ୍ୟାଙ୍କ ଡିଟେଲ୍ସ ବି ମୁଇଁ ଭରି ଦେଇଛେ। ବ୍ୟାଙ୍କ ପାସବୁକ୍ ଯେନ୍ଟା କି ଇମେଜ୍ ବି ମୁଇଁ ଅପଲୋଡ଼ କରିସାରିଲି ନା। କରିସାରିଲା ପରେ ଇନେ ଦେଖିପାରୁଥିବେ ଆପ୍ଲାଇ, ତ ଆପ୍ଲାଇନେ କ୍ଲିକ୍ କରିଦେବେ। ଆପ୍ଲାଇନେ କ୍ଲିକ୍ କଲା ପରେ ଟିକେ ପ୍ରୋସେସିଂ ନେବା, ଆପଣମାନେ ୱେଟ୍ କରିନେବେ। ତ ଯେନ୍ଟା କି ମୁଇଁ ଦେଖ, ଇନେ ୱେଟ୍ କରିଛେଁ। ତ ୱେଟ୍ କଲା ପରେ ଇନେ ଦେଖିପାରୁଥିବେ ଯେନ୍ଟା କି ଫାଇନାଲି ମୋରଟା ସକ୍ସେସଫୁଲ୍ ହେଇକରି ଯାଇଛେ। ଆପଣଙ୍କର ପାଖେ ଲାଇଭ୍ ପ୍ରୁଫ୍ ମୁଇଁ ଦେଖଉଛେଁ, ଦେଖ। ତ ଏଇ ଆପ୍ଲିକେସନ୍ ନମ୍ବର ରଖିକରି ଆପଣମାନେ ଯେନ୍ଟା କି ଷ୍ଟାଟସ୍ ବି ଚେକ୍ କରିପାରବ। ତ ଏଇଟା ବିଲକୁଲ ଫେକ୍ ନାଇଁ ସେ, ଆପଣମାନେ ବି ନିଜର ମୋବାଇଲରେ ଚେକ୍ କରିପାରବେ ବା ଅନଲାଇନ୍ ଆବେଦନ କରିପାରବେ। ତ ଦେଖୁନ୍, ମୁଇଁ ନିଜର ମୋବାଇଲରେ ମୁଇଁ ଆପଣକେ କରି କରି ଦେଖେଇଛେଁ, ଆପଣମାନେ ଦେଖିପାରୁଥିବେ ପୁରା ଲାଇଭ୍ ପ୍ରୁଫ୍, ବିଲକୁଲ ଫେକ୍ ନାଇଁ ସେ। ଆପଣମାନେ ବି ଚାହିଁଲେ ଯାଇକରି ଆପଣମାନେ ବି ଜଲ୍ଦି ଜଲ୍ଦି ଆପଣଙ୍କୁ ପାଇଖାନା ଦରକାର ଅଛେ, ତାହେଲେ ଆବେଦନ କରିନିଅନ୍।